ଦାଦା, ଜୁହାର। ହଁ, ହଁ, ଜୁହାର, ଜୁହାର। ହଁ, କାଁ ହେଲା ଦାଦା? ଇଟା କାଁ ଭେଷ ଧରିଛୁ ରେ ବାବୁ? ତଲୁ ନୁ ଉପର ତକ୍ ଖୁଣଖୁଣିଆ ଦିଶୁଛୁ ଯେ। ଆମ୍ ବୁଆକେ କହେନି ଗୋ ଦଦା, ଜାନଲୁ କି ନି? ଆମ୍ ବୁଆ କହୁଛେ ଆଗଲି ଜମାନାର ବାଗିର୍ ଲୋକ୍ ମାନେ ଯେନ୍ତା ନି କେଁ ପତର୍ ଉଲେହି ହେଇଥିଲେ, ହେନ୍ତା ତୁଇ ବି ଉଲେହି ହବ ବଲେ। ତୋର୍ ବୁଆକେ କହ, ତୁଇ ପତର୍ ଉଲେହି ହଉଥା, ମତେ ପ୍ୟାଣ୍ଟ ସାର୍ଟ ଗୁଟେ ଘିନି ଦେ ବଲ୍। ହେନ୍ତା ଆମ୍ ବୁଆକେ କହେନି ଗୋ ଦଦା, ହେଁ? ଯେ କେନ୍ତା କଲା? ଉଠାଲା ଚପଲ ମାରଲା ମତେ। ହେନ୍ତା କହେଲେ ତୋର୍ ବୁଆ ଛାଡ଼ବା କେ ତତେ? କେନ୍ତା ସେ କହେମି ଗୋ ଦଦା? ଦୁଇ ପଦ୍ କହେତୁ ବେଲେ ତ ଜାନତି ମୁଇଁ। ତୋର୍ ବୁଆକେ କହେବୁ, ବୁଆ ଗୋ, ପଶ୍ଚିମ ଓଡ଼ିଶାର ଇଟା ବରଷକେ ଥରେ ଗୁଟେ ତିହାର୍, ଆମର୍ ନୂଆଖାଇ ସବକର୍ନୁ ବଡ଼୍ ତିହାର୍ ଗୋ ବୁଆ, ମତେ ପ୍ୟାଣ୍ଟ ସାର୍ଟ ଟିକେ ଘିନ୍ ଦେତୁ ବେଲେ ପିନ୍ଧତି ଗୋ ବୁଆ, ଆର୍ ଟିକେ ବୁଲତି ଗୋ ବୁଆ ବୋଲି। ଇଥରେ କେ ହେନ୍ତା କହେମି ଗୋ ଦଦା, ପ୍ୟାଣ୍ଟ ସାର୍ଟ ଗୁଟେ ଘିନି ଦେବା ଆମ୍ ବୁଆ। ଆର୍ ଗୁଟେ କଥା ଶୁନ୍ ଭଲସେ। କେତେବେଲେ ଆସ୍ଲ ଗୋ ବାବୁ? ଏ ଦାଦା, ରହ, ତୋର୍ ଜ୍ଞାନ ପରେ ଦେବୁ, ମୋର୍ ବହୁନେ ଟିକେ କଥା ଅଛି। ଏବେ ତ ଆସ୍ନି ଗୋ। ବହୁ ଦେଖଲା କି ଦଦାକେ ବି ଭୁଲି ଗଲୁ। କଥା, କଥା। ତୁମର ଦଦାର କଥା ଛାଡ଼ ଗୋ ବାବୁ। ଯେ ତୁମେ ଏନ୍ତା ଖୁଣଖୁଣିଆ ହେଇକରି ଇଆଡ଼େ କେନ୍ତା ଆସ୍ଲ? ତମେ ବି ନି ଜାନଲା ବାଗିର୍ ହେସ ଯେ ବହୁ, ଇଟା ନୂଆଖି ଅଛେ ପରେ ହୋ। ନୂଆଖିର୍ ଲାଗି ନୂଆ ସାର୍ଟ ବି ସିଲାମି ବୋଲେ ତମକେ ନାପ୍ ଦି ଆସ୍ନି। ହଏ ଯେ ଗା ବାବୁ, ଏବେ ତ ମୁଇଁ କାମ୍ ଭିଡ଼୍ ପଡ଼ିଛେ। ହଁ, ଠିକ୍ ଅଛେ, ଫିର୍ ବି କପଡ଼ା ରଖି ଦେଇଥିବ, ମୁଇଁ ସିଲେଇ ଦେମି, ହେଲା। ମୋର୍ କାମ୍ ଟିକେ ଅଛେ, ମୁଇଁ ଯାଉଛେ, ହେଲା। ହଁ ବହୁ, ଠିକ୍ ଅଛେ। ଦଦା, ହେତେବେଲେ କାଣା କହୁଥିଲୁ କି ଯେ ଧ୍ୟାନ ସେ ଶୁନ୍ ବୋଲି? ହଁ, ହେତେବେଲେ କହୁଥିଲି, ମୋର୍ ସାଇଜର ତତେ ଲାଗିଯିବା, ତୋର୍ ବହୁକେ କହିଦେମି, ସିଲେଇ ଦେବା ମୋର୍ ସାଇଜର, ହେଲା। ହଁ, ମୁଇଁ ତାହେଲେ ଯାଏସି। ହଁ, ଠିକ୍ ଅଛେ, ଯା। ହଁ। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ ଆର୍ ସେୟାର କରବ ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ବି କରିଦେଇଥିବ। ନୂଆଖାଇ ଜୁହାର।